ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ବହୁତ ଭଲସେ ଥିବେ। ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଖୁସି ଲୁସି ବ୍ଲଗ୍‌କେ। ତ ଭିଡିଓ ଦେଖୁନ୍, ଭଲ ଲାଗବା ବୋଲେ ଲାଇକ୍, ସେୟାର, କମେଣ୍ଟ କରବେ। ଆଉ ଆଗକେ ନୂଆ ନୂଆ ଭିଡିଓ ଦେଖବାର୍ ଚାହୁଁଛନ୍ ବୋଲେ ପ୍ଲିଜ୍ ମୋର ଚ୍ୟାନେଲ୍‌କେ ସବସ୍କ୍ରାଇବ୍ ଟେ କରବେ। ତ ସମସ୍ତଙ୍କୁ ମୋର୍ ତରଫରୁ ଆଉ ମୋର୍ ପରିବାର ତରଫରୁ ସମସ୍ତଙ୍କୁ ମୋର୍ happy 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 new year. ତ ଆଜି ଆମେ ଯାଉଛୁଁ ଶନି ମନ୍ଦିର୍‌କେ। ତ ଇଟା ଦେଖୁନ୍, ପହେଲା କରି ଆମର୍ ପପଙ୍ଗା କଲୋନୀ ଇଟା ଦେଖୁନ୍, ତାର୍ ପରେ ଇଟା ଦେଖୁନ୍, ଇଟା ଆମେ ଯାଉଛୁଁ। ଆର୍ ସେନ୍‌କେ ଇଟା ପହଞ୍ଚି ପରଲୁ ଇଟା ଶନି ମନ୍ଦିର୍‌କେ। ଆଉ ଇ କଲା ଯେନ୍ ଛତର୍ ବାଗି ହେଇଛେ, ଇ ଜାଗାନେ ଆଜି ଆମର୍ ଶନି ମହାପ୍ରଭୁ ଉଭା ହେଇଥିଲେ। ଆଉ ମନ୍ଦିର୍‌କେ ତ ଦେଖାବାରଟା ମନା ହେଇଛେ, ଆଉ ମୁଇଁ ଟିକେ ଟିକେ କରି ଝଲକ୍ ଟିକେ ଟିକେ ଖାଲି ଦେଖେଇ ନଉଛେ। ତ ଇଟା ଆମର୍ ବାର୍ଷିକ ଉତ୍ସବ ଶନି ମନ୍ଦିରର ଯେ ଇଟା 9 ତାରିଖରୁ 11 ତାରିଖ ତକ୍। ତ ଇଟା ପ୍ରିପେୟାର ଚାଲିଛେ। ଆଉ ଇଟା ଦେଖୁନ୍, ଏନେ ଦୁକାନ ଅଛେ, ଇ ଜାଗାନୁ ସମସ୍ତେ ପ୍ରସାଦ ଘିନସନ୍ ଆଉ ମନ୍ଦିର୍‌କେ ନେସନ୍। ଆଉ ଇଟା ଟିକେ ଦେଖୁନ୍, ଇଟା ଲୁହା ସାମାନ ମାନେ କରେଇ କୁରା ଅଛେ, ଯେ ଜାଣା ବି ତାକର୍ ମନସ୍କାମନା ପୂର୍ଣ୍ଣ ହେଲେ ଲୁହା ଦାନ ହିଁ ଦେସନ୍। ଆଉ ଇଟା ଦେଖୁନ୍ ନା, ଦୁକାନଟା ଅଛେ। ଆଉ ଇ ଗାଏ ମାନେ ଅଛନ୍, ଇଟା ମହାପ୍ରଭୁଙ୍କର ପ୍ରସାଦ ତାହାକୁ ଖୁଆସନ୍ ସମସ୍ତେ ଗାଏ ମାନଙ୍କୁ। ଆଉ ଇଟା ଦେଖୁନ୍, ଟିକେ ଟିକେ ଖାଲି ଦେଖେଇ ନଉଛେଁ ମୁଇଁ ତଲ୍ ତଲ୍ କରି। ଆଉ ଇଟା ଦେଖୁନ୍, ଇନେ ଆମର୍ ଇଟା କଲସ୍ ଯାତ୍ରା ଇଟା ହେବା ଯେ ତାକର୍ ବ୍ୟାନର୍ ଛପା ହେଇଛେ। ଆଉ ଇଟା 9ରୁ 11, ଆଉ କୀର୍ତ୍ତନ ବି ହେବା ତାଲପାଲି ଆଉ ନାଗପାଲି। ଆପଣମାନେ ଆସୁନ୍। ଆର୍ ସେନୁ ଏତରା ପଲେଇ ଆସ୍ନୁ। ଇଟା ଆମର୍ ଇଟା ଦେଖୁନ୍, ଆମର୍ ଚିଚିଣ୍ଡାର କଲେଜ୍ ଇଟା ଦେଖୁନ୍। ଆଉ ଇଟା ଛୁଟି ହେଇଛେ। ଏଇଟା ଦେଖୁନ୍, କଲେଜଟା ବହୁତ ବଡ଼ ଏରିଆରେ ଅଛେ। ଏଇଟା ବହୁତ ଦିନର କଲେଜଟେ। ଆଉ ତା ପାଖେ ଅଛେ ଏଇଟା ଆମର୍ ଶିଶୁ ମନ୍ଦିର। ଆଉ ଶନି ମନ୍ଦିର୍‌କେ ଆସ୍ଲା ବେଲକେ କଲେଜ ବି ରୋଡ, କଲେଜ ବି ପଡ଼୍ସି ଆଉ ଶିଶୁ ମନ୍ଦିର ବି ପଡ଼୍ସି। ଏଇଟା ଦେଖୁନ୍, ସେନୁ ପଲେଇ ଆସ୍ନୁ, ଏଇଟା ଆମର୍ ପପଙ୍ଗାର ମହାଦେବ ମନ୍ଦିର। ଆର୍ ମହାଦେବ ମନ୍ଦିରଟା ଏଟା ଦେଖୁନ୍, ଆମର୍ ପତ୍ରା ଡ୍ୟାମ୍‌ର ମନ୍ଦିର ବାଗି ଟିକେ ଟିକେ ହେଇଛେ। ଦେଖୁନ୍, ଚାରିଆଡ଼େ ଲିଙ୍ଗ ମାନେ ଅଛନ୍, ଆପଣମାନଙ୍କୁ ଦେଖେଇ ନଉଛେଁ। ତ ଏଇଟା ମନ୍ଦିର୍‌କେ ଗଲା, ମନ୍ଦିରର ଗେଟ୍‌ଟା ଏଇଟା ଦେଖୁନ୍। ଆଉ ଏଇଟା ମୁଇଁ ଯାଉଛେ, ଆମର୍ ଖୁସିକେ ଭିଡିଓ ଟିକେ କର୍ ବୋଲି ଏଇଟା କରୁଛେ। ଆଉ ଏଇଟା ଦେଖୁନ୍ ମନ୍ଦିର, ବଢ଼ିଆ ଲାଗୁଛେ, ବଢ଼ିଆ ଲାଗୁଛେ ମନ୍ଦିରଟା ଦେଖୁନ୍। ଆଉ ଆଘ ତ ସମସ୍ତେ ଭୋଜି କାଜି କରି ଯାଉଥିଲେ, ଇହାଚିନି ବି ଯାଉଛନ୍, ପ୍ରାୟ ଲୋକ୍ ଇହାଚିନି ମନ୍ଦିର୍‌କେ ଯାଉଛନ୍, ନୂଆ ବର୍ଷଟା ମନ୍ଦିର୍‌କେ ଯାଉଛନ୍। ତ ଏଇଟା ଆମେ ଗଲା ବେଲକେ ମନ୍ଦିର୍ ଥି ଆମର୍ ଗୁଟେ ନାନୀକେ ଇଟା ଭେଟ୍ ପଡ଼ିଗଲୁ, ତାକର୍ନେ ଟିକେ କଥା ହେଲି। ଇଟା ଦେଖୁନ୍, ଆମର୍ ମହାଦେବ ବାବା ଦର୍ଶନଟେ କରୁନ୍ ଆଜି ନୂଆ ବର୍ଷଟା। ଆଉ ଏଇଟା ଦେଖୁନ୍, ବୃଷଭ ଅଛନ୍, ଟିକେ ଲାଇଟ୍ ପଡ଼ିଯାଇଛେ ଖରାର୍ ଲାଗି। ଏଇଟା ଦେଖୁନ୍, ଆଉ ଏଇଟା ଆମର୍ ଭୈରବ ମନ୍ଦିର୍ ଦର୍ଶନଟେ କରୁନ୍। ଏଇଟା ମୁଇଁ ଦର୍ଶନଟେ କରୁଥିଲି, ଏଇଟା ଦେଖୁନ୍। ଆଉ ଏଇଟା ଏମାନେ ଥିଲେ, ତୁମେ ବ୍ଲଗ୍ କରସ କାଁ ବୋଇଲେ ଯେ, ହଁ, କରସି ବୋଇଲି। ବୋଇଲେ ଏଇଟା ଆମର୍‌ଟା ବି ସବସ୍କ୍ରାଇବ୍ ଟିକେ କରିଦିଅ ବୋଇଲେ ଏଇଟା ହାଏ ହାଏ କରୁଛନ୍, ଏଇଟା ଦେଖୁନ୍। ଆର୍ ସେନୁ ଏଇଟା ପଲେଇ ଆସ୍ଲୁ ଆମେ ଏଇଟା ପପଙ୍ଗା ପାହାଡ଼କେ। ଏଇଟା ଦେଖୁନ୍, ଆମେ ପପଙ୍ଗା ପାହାଡ଼କେ ଆସୁଛୁଁ, ଏଇଟା ବୁଲି ବୁଲା କରି ଯିମୁ ବୋଲିକିରି। ଏଇଟା ଦେଖୁନ୍, ଅଲଗା ବର୍ଷ ତ ବହୁତଟେ ଗାଡ଼ି ମଟର ଥିସି, ପୁରା ଜାମ୍ ହେଇଥିସି ଇ ରୋଡ। ତ ପୁଷ୍ପୁନି ପାଖେ ଗଲା ଯେ ଆର ଦିନ ପୁଷ୍ପୁନି ମାନ୍ଲେ, ଯେହେତୁ ଲାଗି ଟିକେ ଭିଡ଼ ନାଇଁନ। ଏଇଟା ଦେଖୁନ୍, ବୀର ସୁରେନ୍ଦ୍ର ସାଏର ପ୍ରତିମୂର୍ତ୍ତି ଅଛେ। ତ ଏଇଟା ଦେଖୁନ୍, ଆମେ ସେ ପାହାଡ଼ ପର୍ବତକେ ଚଢ଼ଲା ବେଲକେ, ଏଇଟା ଦେଖୁନ୍, ଆମର୍ ଲୁସି ଆଗକେ ଆଗକେ ପଲଉଛେ, ରହ ରହ ବଏଲା ବେଲକେ ନାଇଁ ବୋଲୁଛେ। ଆଉ ଆଗକେ ଛୁଆମାନେ ତ ଦୌଡ଼ି ଦୌଡ଼ି ଯାଏସନ୍, ଉଷ ଦେସନ୍। ଆଉ ଏଇଟା ଦେଖୁନ୍, ଦୌଡ଼ି ଦୌଡ଼ି ପଲଉଛେ। ତ ଏଇଟା ଦେଖୁନ୍, ଆମର୍ ପପଙ୍ଗା ପାହାଡ଼ର ସେ ଯେନ୍ ଆମର୍ ପାଉଁଛକେ ଚଢ଼ଲା ବେଲକର୍ ଗେଟ୍ ଏଇଟା ଦେଖୁନ୍। ଇନୁ ଆରମ୍ଭ ହେସି ଆମର୍ ପାହାଡ଼ ଚଢ଼ା। ଏଇଟା ଦେଖୁନ୍, ବହୁତଟେ ତ ପାଉଁଛ ଅଛେ। ଆର୍ ଛୁଆମାନଙ୍କୁ ତ କଧରା ନାଇଁ ଲାଗେ। ଏଇଟା ଆମର୍ ଲୁସି ଆଗକେ ଆଗକେ ପଲାଲାନ, ଦେଖୁନ୍, ଦୌଡ଼ି ଦୌଡ଼ି ଯାଉଛେ। ଆର୍ ଆମେ ଗଲା ବେଲକେ ତ ସେଁ ସେଁ ହେଇଯାଉଥିଲୁ। ଏଇଟା ଦେଖୁନ୍, କେନ୍ତା ଦୌଡ଼ୁଛେ ଦେଖୁନ୍। ଏତାକୁ ଅଥା ନାଇଁ ଲାଗେ ଛୁଆମାନଙ୍କୁ, ଆମେ ଯେ ଅଥା ହେଇଯାଏସୁଁ ଟିକେ ପାଉଁଛ ଚଢ଼ଲେ। ତ ଏଇଟା ଦେଖୁନ୍, ମୁଇଁ ଆର୍ ଆମର୍ ଆଜ୍ଞା ଏଇଟା ଯାଉଛୁଁ। ଦେଖୁନ୍, ପାଏନ୍ ବୋତଲଟେ ଧରିଛୁଁ, ଆର୍ ସେ ଆମର୍ ଆଜ୍ଞା ଶନି ମନ୍ଦିର ପ୍ରସାଦ ବି ଧରିଛନ୍ ଆର୍ ଖାଇବାର୍ ସାମାନ ବି ଧରିଥିଲେ। ଆର୍ ସେନେ ଆମେ ଏଇଟା ଖାଇଲୁଁ, ଏଇଟା ଫଟୋ ଫୁଟାଟେ ହଉଛୁଁ। ଦେଖୁନ୍, ଚାରି ମାଇ ପିଲା ଅଛୁଁ। ଆମର୍ ଲୁସିକେ ଦେଖୁନ୍, ସିଆଡ଼େ ମୁହଁ ଫୁଲେଇକରି ଅଛେ। ସେ ପୁରା ଉପରକେ ଯିମା ବଏଲା ଯେ ଆମେ ନା ବଏଲୁ ବଏଲା, ହେଟା ମୁହଁ ଫୁଲେଇକିରି ଇଟା ଅଛେ, ଆଉ ଫଟୋ ବି ନା ହୁଏ ବଏଲା, କଥା ବି ନା ହୁଏ ବଏଲା। ଆଉ ମୋର୍ ଖୁସି ଇଟା ଫଟୋ ହଉଛେ, ବାପା ଫଟୋ କରିଦିଅ ବଏଲା ଯେ ଇଟା ଫଟୋ କରିନଉଛନ୍ ଆମର୍ ଆଜ୍ଞା। ଏଟା ଦେଖୁନ୍, ପାଉଁଜ୍ ମାନେ ସବୁ ଦିଶୁଛେ। ଆମେ ଅଧା ଦୂର୍ ତକ୍ ଗଲୁ, ଆର୍ ସେନୁ ଯେନ୍ ନେଇଥିଲୁ ଜଲଖିଆ ସାମାନ୍ ଖାଏଲୁ ଆର୍ ଆଏଲୁ, ଆର୍ ପୁରା ଅଥା ଲାଗିଯାଇଥିଲାନ ଅଧା ବାଟ୍କେ ବି ଗଲା ବେଲ୍କେ ବି। ଆଉ ଏଇଟା ଦେଖୁନ୍, ବୀର ସୁରେନ୍ଦ୍ର ସାଏର ପ୍ରତିମୂର୍ତ୍ତି। ଆଉ ତେନୁ ସେନୁ ଆଏଲୁ। ଆଉ ଏଇଟା ତଲେ ଏଇଟା ଭୁଜି କରୁଥିଲେ, ଗୁଟେ ପାର୍ଟି ଏଇଟା ଅଛନ୍ ଆମର ଭୂତାପାଲିର। ଏଇଟା ସେ ଛୁଆମାନେ ଭୁଜି କରୁଛନ୍ ଦେଖୁନ୍। ଆଉ ତାକର୍ ନିକେ ଡାକା ଗଲୁ। ଏଇଟା ତାକର୍ ରନ୍ଧା ବଢ଼ା ଚାଲିଛେ। ବହୁତ ପାର୍ଟି ପଛେ ଆସିଥିଲେ ବି। ଆଉ ସେଦିନ ତ ବହୁତ କୁହୁଡ଼ି କେତନି କେତେ କରିଥିଲା। ବଏଲେ ଆମେ ତ ମନ୍ଦିର୍ ଯାଇଥିଲୁ ବଏଲେ ଇ ବାଟୁ କରି ଗଲୁ ବେଲକେ ଜଲଦି ପଲେଇ ଆସ୍ଲୁ। ଆମେ 11 ବଜେ ନିକେ ପଲେଇ ଆସିଥିଲୁ ନ। ଆଉ ପଛେ ପଛେ ଆସିଥିବେ ପାର୍ଟି ମାନେ ବଏଲେ ତ କହି ନା ପାରେ। ଆଉ ଏଇଟା ଦେଖୁନ୍, ଇ ଗଛ୍ ତଲ୍ ମାନେ ଅଛେ, ବହୁତ ବଢ଼ିଆ ଜାଗାଟେ। ଆପଣ ମାନେ ବି ଆସୁନ୍ ଆଉ ଭୋଜି କାଜି କରିକିରି ଏନ୍ଜୟ କରିକିରି ଯାଉନ୍। ଆଉ ଏମିତି ଆସିଲେ ଯେ ଭଲ ଲାଗୁଛି କି ଏଟା ଜାଗାଟା? ଭଲ ଲାଗୁଛି, ଭଲ ଲାଗୁଛି। ହାଏ କରିକିରି ହାପି ନ୍ୟୁ ଇୟର୍ କର। ତ ଇଟା ଦେଖୁନ୍, ଆମର୍ ପିଲା ପାର୍ଟିଟେ ଆସିଥିଲେ ଯେ କେନ୍ତା ନାଚୁଛନ୍ ଦେଖୁନ୍। ଆଉ ଭିଡିଓ ଟିକେ ଆମର୍ ଆଡ଼େ ବି କରିଦିଅ ବୋଇଲେ ଯେ ଇଟା ଭିଡିଓ କରିଦଉଛେ ଦେଖୁନ୍। ଆର୍ ମାନେ ଡେକ୍ ଢୁଗା ଲଗେଇକିରି ପୁରା ଏନ୍ଜୟ କରୁଛନ୍ ଏମାନେ। ଆଉ ସିଆଡ଼େ ବି ପାର୍ଟି ମାନେ ଥିଲେ, ଜେଣ୍ଟସ୍ ପାର୍ଟି ମାନେ ଥିଲେ ସିଆଡ଼େ। ବୋଇଲେ ଇ ପିଲାମାନେ ପାଖେ ପାଖେ ଥିଲେ ବୋଇଲେ କିନି, ରୋଡ ସାଇଡ୍ ନ ଥିଲେ ବୋଇଲେ ଏମାନେ ଦେଖୁନ୍, ଭିଡିଓ କର ବୋଇଲେ, ଆମେ ନାଚମୁ ବୋଇଲେ ଏଟା ନାଚୁଛନ୍। ଆଉ ଏଟା ଦେଖୁନ୍, ଇଆଡ଼େ ଏଇଟା ମାନେ ପାର୍ଟି ମାନେ ଅଛନ୍, ଏନ୍ଜୟ କରୁଛନ୍। ଆର୍ ଇଆଡ଼େ ଦେଖୁନ୍ ଦୁକାନ ବଜାର, ଇଆଡ଼େ ଚନା ମୁଢ଼ି ଅଛେ, ଇଆଡ଼େ ବି ଚନା ମୁଢ଼ି ଅଛେ। କେତେଟେ ଚନା ମୁଢ଼ି ତ ବହୁତେ ଥିସି, ଆମର ଆଜ୍ଞା ଘରେ ଖାଉଥିଲେ ନା। ଆଉ ଏଇଟା ଇଆଡ଼େ ଦେଖୁନ୍, ଏଟା ଥଣ୍ଡା ଗାଡ଼ିଟେ ଆସିଛେ, ଥଣ୍ଡା ଆସୁଛେ। ଇଆଡ଼େ ଦେଖୁନ୍, ଷ୍ଟେସନାରୀ ସାମାନ ବି ଆସିଛେ। ଏଟା ଆମର ଆଜ୍ଞା ଘରେ ଏଟା ଗାଡ଼ିଥି ବସିକିରି ପଲଉଛନ୍ ଇଆଡ଼େ। ଗାଡ଼ି ମାନକୁ ସାମାନ ମାନେ ଆସିଛେ, ଦେଖୁନ୍, ମୋମୋସ୍ ଆସିଛେ, ଦହିବରା ଆସିଛେ, ସିଆଡ଼େ ସିଙ୍ଗଡ଼ା ସୁଙ୍ଗଡ଼ି ବି ଛନା ହଉଥିଲା। ମୁଇଁ ସିଆଡ଼େ ଟିକେ ନାଇଁ ଭିଡିଓ କରି ପାରିଲି। ଆଉ ଇଆଡ଼େ ଦେଖୁନ୍, ଇଆଡ଼େ ବି ଥଣ୍ଡା ଗାଡ଼ି ଆସିଛେ। ଆର୍ ଆପଣ ମାନେ ଇ ଚନାମୁରି ବାଲାନୁ ଆପଣ ଯେଭେ ଆସବେ, ତାକର୍ନୁ ହି ଚନାମୁରି ଖାଇବେ, ବହୁତ ବଢ଼ିଆ ବନାସନ୍। ଦେଖୁନ୍, ଆର୍ ଆପଣ ମାନେ ଆସୁନ୍, ଆଉ ପପଙ୍ଗା ପାହାଡ଼କେ ଆସିକିରି ଏନ୍ଜୟ କରୁନ୍। ତ ସମସ୍ତଙ୍କୁ ଆଉ ଥରେ ମୋର୍ ତରଫରୁ ଆଉ ମୋର୍ ପରିବାର ତରଫରୁ happy, happy, happy New Year।